ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା ଯେ ଆପଣମାନେ ସମସ୍ତେ ଭଲ୍ ହେଇକରି ଥିବେ। ଆର୍ ମୋର୍ ଭିଡ଼ିଓକେ ଏନ୍ତା ହିଁ ଭଲ୍ ପାଇବା ଦଉଥିବେ, ସବୁବେଲେ ଏନ୍ତା ହିଁ ଦେଖୁଥିବେ। ତ ଆଜିର୍ ଫେର୍ ଗୁଟେ new fresh and new vlog ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଯଦି ଆଜି ଭିଡ଼ିଓ ଭଲ୍ ଲାଗେ, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ପାସରିବେ। ତ ଆଜି ଯେତେ ଲୋକ୍ କିନି ସଫାଇ ଅଭିଯାନ କରସନ୍, ତ ଆଏଜ୍ ଆମେ ସଜାଇ ଅଭିଯାନ କର୍ମା। କାରଣ ମୁଇଁ କାଏଁ ଯେ ଏନ୍ତା କହୁଛେଁ ଜାନିଛନ୍? ସଫାଇ ଅଭିଯାନ ନାଇଁ କରିକରି ସଜାଇ ଅଭିଯାନ କର୍ମା। ତ ଆଜି କିନି ମୁଇଁ ଘର୍ ଦ୍ୱାର ଖାଲି ବସ୍ ସଜାମି, ଆର୍ କିଛି ନାଇଁ। ତ ପ୍ଲିଜ୍ ଭିଡ଼ିଓରେ ଲାଷ୍ଟ ତକ୍ କଣ୍ଟିନ୍ୟୁ ରହିବେ। ଆଜିର୍ ଭିଡ଼ିଓଟା ବହୁତ ଭଲ୍ ନାଇଁ ହୁଏ। ତ ଦେଖିବେ। ଆରୁ କାଁ କାଲି ସବୁଦିନ ଯଦି ଭ୍ଲଗ୍ ଦେମି ବେଲେ କିନି ଭ୍ଲଗ୍ ନା ଦେଖବାର୍, ସବୁଦିନ ଯଦି ଟ୍ରାଭେଲିଂ ଭିଡ଼ିଓ ଦେମି ବେଲେ ଟ୍ରାଭେଲିଂ ଭିଡ଼ିଓ ନା ଦେଖବାର୍। ମାନେ ସବୁ ଟିକେ ଟିକେ ମିକ୍ସିଂ ମିକ୍ସିଂ ଆସଲେ ହିଁ ସମସ୍ତେ ପସନ୍ଦ କରୁଛନ୍। ଆରୁ ଏବେ ମୁଇଁ ଗାଧି ଗୁଧା କରି ଆସଲି, ଘର ଦ୍ୱାର ସଫା ସୁତରା କଲି। ଦେଖ, ହେଦିନ ଯେନ୍ ଆମେ ଭଗବାନ ଫଟୋ ଥିଲା କିନି, ଆସଲେ କିଏ ଗୁଟେ ଯଦି ରନ୍ଧା ଘରକେ ଦେଖଲା ବେଲେ କିନି ସିଧା ଭଗବାନ ଫଟୋ ମନକେ ଦିଶୁଥିଲା, ତ ସେନ କପଡ଼ା ଢାକି ଦେଲି, ଭଲ୍ ହେଲା। ଏବେ ବସ୍ ଘରକେ ଟିକେ ହ୍ୱାଇଟ୍ ଚୁନ୍ ପୁଥି ଦେଲେ ନାଇଁ କେଁ, ପୁରା ମସ୍ତ ହେଇଯିବା। ତ ସବୁ କାମ୍ ତ ମୁଇଁ ସାରଲି, ବସ୍ ରନ୍ଧାବଢ଼ା ଟିକେ ଅଛେ, ଗ୍ୟାସ୍ ଫ୍ୟାସ୍ ପୁଛି ଦେଲି ନା। କାଲି ମାଛ ରାନ୍ଧିଥିଲୁ ଯେ, ମାଛ ରାନ୍ଧିଥିଲେ କିନି ପୁରା ଗନ୍ଧସି ଖୁବ୍ ନେ। ତ ଚାଲନ୍ ଫିର୍ ବେଶୀ ବକର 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 ନାଇଁ କରେ ନା, ଚାଲନ୍ ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ସଜାଇ ଅଭିଯାନର ଫାର୍ଷ୍ଟ ଷ୍ଟେପ୍ ଷ୍ଟାର୍ଟ କର୍ମା, ଯେନ୍ନୁ କି ପହେଲା ତ ବାଲ୍ ବାନ୍ଧବାଟା ନିହାତି ଜରୁରୀ, କାରଣ ବାଲ୍ ଖୁଲା କରିକରି ସବୁ କାମ୍ ଝଟପଟ ନାଇଁ ହୁଏ, ଆରୁ ନାଇଁ ବାନ୍ଧଲେ ନାଇଁ ଏଖା ହୁଏ। ତ ପହେଲା କାମ୍ ଇଟା କର୍ମା ଯେ ବେଡ୍ ଆମର୍ ଯେତେ ଅସନା ହେଇକରି ପଡ଼ିଛେ, ସେଟାକେ ପହେଲା ସାଫ୍ କର୍ମା। ସାଫ୍ କର୍ମା ମାନେ ଚହତି ଚହତି କରି ରଖମା। ତ ସଫାଇ କରୁଛେଁ ବେଲକେ ହିଁ ସବୁ ସଫାଇ କରି ପକାସି। ଆରୁ ଫାର୍ଷ୍ଟ ତ ଆମର୍ କ୍ୱାର୍ଟରରୁ ହିଁ ଷ୍ଟାର୍ଟ କରସି, ଆରୁ ଫାର୍ଷ୍ଟ ମୁଇଁ ବେଡ୍ରୁ ହିଁ ଷ୍ଟାର୍ଟ କରସି, କାରଣ କ୍ୱାର୍ଟରରେ କିନି, କ୍ୱାର୍ଟରରେ ହଉ ଯାହିଁ ବି ହଉ ବଲ, ତ ଯେନ ବି ଶୁଇସୁଁ କି ଉଠସୁଁ କି ବସସୁଁ, ସେନ କିନି ପହେଲା ଜିନିଷଟା ଖଟ୍ କି ପଲଙ୍ଗ ଜାଣା ବି ଥିବା କିନି, କି ପଟା ଖଟ୍ ବି ହେଇଥାଉ, ପହେଲା କିନି ସଜା ପିଟା ଟିକେ କରିଦେବ ସେ ଖଟ୍କେ ବେଲେ ଘର୍ ଟିକେ ଟିକେ ସଫା ସଫା ଲାଗ୍ସି। ଆର୍ ଯେତେ ଜାଣା ସଜାବ ବେଲେ ବି କିନି ଖଟ୍ ପିଢ଼ା ଯଦି ଅବସ୍ଥା ହେଇକରି ପଡ଼ିଥିବା ନାଇଁ କେଁ, ସଫା ନାଇଁ ଦିଶେ। ତ ଇନ ଦେଖ ମୋର୍ ବେଙ୍ଗୁଲି, ଇଟା ଯେତେବେଲେ ବି କି ମୁଇଁ ଜାଣା ବି କରସି କିନି ସେ ପାଖେ ଥିବା। ମୁଇଁ ଇଟା କହୁଥିଲି, ମା, ତୁଇ ଯଦି କିଛି କରିଦେଇ ନାଇଁ ପାରୁ ତ କିଛି ବି ନାଇଁ କର୍, ତୁଇ କିଛି ନାଇଁ କର୍, ତୁଇ ହେନ୍ତା ତୁଁ ପରି ଠିଆ ହେଇତା। ତ ସେ କହେସି କିନି ମୁଇଁ ଗୁଛାମି, ମୁଇଁ ବିଛାମି, ମୁଇଁ କର୍ମି, ମୁଇଁ କର୍ମି। ଯେତେବେଲେ କିନି ଛୋଟ୍ ଥିସନ୍ ସବୁ ଲୋକ୍ ହେନ୍ତା କହୁଥିସନ୍ ନା, ଟିକେ ବଡ଼୍ ହେବେ ବେଲେ ସେମାନଙ୍କର୍ ସଖ୍ ଖତମ୍, ବଚପନ୍ ଖତମ୍, ସଖ୍ ବି ଖତମ୍। ସଭେ, ମୁଇଁ ହିଆଁ ଯେନ୍ ବି ହଉ। ତ ଜଣେ କିନି କହୁଥିଲେ, ଦିଦି, ତମେ ଆଗୁ ଅଂଶିକାକେ ଥପଡ଼େ ଧୁପଡ଼ା ଦେଇଥିବ, ଆରୁ ପଛେ ଯାଇକରି ଭିଡ଼ିଓ କରିକିନା ତମେ ଗେହ୍ଲେଇ ହେସି, ଗେହ୍ଲେଇଟା ବୋଲିକରି କହୁଥିଲ, ଆଗରୁ ଥପଡ଼େ ଦେଇଥିବ ଆରୁ ବୋଲିକରି। ତ କିନି ମୁଇଁ ହେଟା ଜଷ୍ଟ ଗାଧେଇ କରି ଆଇସିଥିଲି, ତ ସେ କିନି ନୁନ୍ ଡବାକେ ମୁଡ଼େ ଟେକି କରି ଆସୁଥିଲା, ଆର୍ ପଛକେ ଏନ୍ତା ଯେନ୍ତା ଉଲ୍ଟି ଦେଲା କିନି ପଛ୍ ସାଇଡ଼୍ରୁ ତାର୍ ନୁନ୍ ଡବାଟା ଢୁଲି ଗଲା, ଢୁଲି ବେଲେ ସବୁ ପଡ଼ିଗଲା। ତ ଦେଖ୍ ହେଟା କାଣା କଲୁ, ଦେଖ୍, ଏଟା ପକେଇଦେଲୁ ଯେ ଦେଖ୍ ବୋଲେ, ତାହାର ଉପରେ ମୁଇଁ ରାଗ୍ ନେଇ ହେଇ, ବସ୍ କହେଲି, ଦେଖ୍ ଏଟା ପକେଇଦେଲୁ, କେନ୍ତା ହେଲା, ଏଟା ମୁଡ଼େ ବୋହିବା ଜରୁରୀ ଥିଲା କେଁ ବେଲି। ତ ମୁଇଁ କିଛି ନାଇଁ କରି ବେଲା ତ ସେ କାନ୍ଦଲା। ତ ଆପଣମାନେ ଯଦି ଆସବେ, ଦିନେ ଅଧେ ରହେବେ ଆମ ଘରତି, ଜାନବେ ଯେ ମୋର୍ ଅଂଶିକା କେନ୍ତା ଛୁଆ, ଆର୍ ତାହାକେ ପଦେ ଗାଏଲ୍ ଦେବାର୍ କାଣା ଜରୁରୀ ଅଛେ। ସେଟାକେ ପଦେ ଯଦି କହିଦେଲ, ସେଟା ବି ଅରଷ୍ଟି ହେଇଯାଏସି। ମତେ ତ ବହୁତ୍ ଲୋକ୍ କହେସନ୍ ବି, ଇଟାକେ ଦବାତୁ କିନି, କହେତୁ କିନି, ପିଟତୁ କିନି, କାହାର୍ କଥା ଶୁନେ ନାଇଁ, ସେଟା ସେ ଖାଲି ତାର୍ ତାର୍ କଥା କରସି, ସେ ଖାଲି ପଦେ କହିଦେଲେ କାନ୍ଦସି, ଏତେ ଗେହ୍ଲେଇ ହେବାଟା ଠିକ୍ ନାଇଁ ସେ, ଭଲ୍ ନାଇଁ ସେ, ଏନ୍ତା ଏନ୍ତା ବୋଲିକରି କହେସନ୍। ତ ଆପଣମାନେ ଭାବୁଥିବେ, ହଁ, ମୁଇଁ ଜାନିଛେଁ ଯେ ଭିଡ଼ିଓ ପଛଆଡ଼େ କାଣା ଥିସି, ଆଗାଡ଼େ କାଣା ଥିସି, କେନ୍ ଜାନିଛେ ଥୋଡ଼ି ନା କେଁ ତ। ଲେକିନ୍ ହେଟା ହିଁ ସତ୍, ମୁଇଁ ପିଟାମରା କିଛି ନାଇଁ କରି, ସେଟାକେ ବସ୍ ଖାଲି କହେଲି। ତାହାକେ ପଦେ କହିଦେଲେ, ସେ ଭୁଲ୍ କରିଥିବା, ମୋବାଇଲ୍ ବି ଦେଖୁଥିବା, ଆର୍ ପଦେ ଯଦି କହିଦେବ କିନି, ଫେର୍ ମୋବାଇଲ୍ ଦେଖନୁ କାଣା ଛିଦେଲା ନା କାଣା, ଏଟା ସବୁ ସିଷ୍ଟମ୍ ବିଗିଡ଼ି ଗଲା ନା ବୋଲିକରି ଯଦି ପଦେ କହିଦେବ, ମୁଇଁ କିଛି ନାଇଁ କରି, ମତେ କହୁଛନ୍ ବାବା, ସେ ହେନ୍ତା କରି କାନ୍ଦି ଦେସି। ତ ଇନ କିନି କାଲି ଯେନ୍ କପଡ଼ା ତାମାନେ ସିଲେଇ ଆନିଥିନି, ମାନେ ସେ ଶାଢ଼ୀ, ଆଉ ନୂଆ ନୂଆ ଶାଢ଼ୀ ତିନିଟା ସିଲେଇ ଆନ୍ନି, ତାପରେ ପର୍ଦା ସିଲେଇ ଆନିଛେଁ, ତ ଯେନ୍ଟା ମନକେ ଆଏଜ୍ ଲଗାମି, ମାନେ ଶାଢ଼ୀକେ ହିଁ ପର୍ଦା ବନେଇକରି ସିଲେଇଛେଁ ବଲ ତ। ଯେନ୍ ଘିନୁଆ ପର୍ଦା ହେଟା ନାଇଁ ଆନବାର୍। ଯେତେ ଦିନ୍ ତକ୍ ନାଇଁ ଆନମି କିନି, ସେତେ ଦିନ୍ ତକ୍ ଚାଲିଥାଉ, ଯେନ୍ତା ସଜା ପିଟା କରୁଛେଁ ସେନ୍ତା ସଜେଇଥିସି। ଜଣେ କହୁ ବି ଥିଲେ, "ଦିଦି, ତମେ କେତେ ଦିନ୍ ତକ୍ ଘର୍ ସଜାବ ତାଲି, ଘର୍କେ କେତେ ଦିନ୍ କରି ସଜଉଥିବ?" ବୋଲିକରି କହୁଥିଲେ। ତ ଦେଖ, ପଇସାର ଜରୁରତ୍ ଥିସି ଆର୍ ଟାଇମ୍ର ବି ଜରୁରତ୍ ଥିସି। ତ ସଜାମୁ, ସଜାମୁ ବୋଲିକରି ମୋର୍ ମାଇଣ୍ଡରେ ଗୁଟେ, ମାନେ ସବୁବେଲେ ଗୁଟେ ବସି ଯାଇଛେ ଯେ ଘର୍ କେନ୍ତା କଲେ ସୁନ୍ଦର୍ ଦିସ୍ବା, ଘର୍ କେନ୍ତା କଲେ ସୁନ୍ଦର୍ ଦିସ୍ବା। ସେଥିର୍ ଲାଗି ମୁଇଁ ସଜାବାର୍ କଥା ଏନି ଟାଇମ୍ ହିଁ କହୁଥିସି। ତ ଆମେ କିନି ହେଇ ଆଷାଢ଼ ମାସେ, ମାନେ ଯେନ୍ ଟାଇମ୍ ରଥଯାତ୍ରା ହେସି ନା ଶ୍ରାବଣ, ଦୁଇଟା ମାସ୍ ଭିତରେ ଘର୍କେ ସଜାବାର୍ ଅଛି ଆମର୍, ମାନେ ଚୁନ୍ ଚୁନା ପୁଥମୁ। ତ ଚାଲନ୍ ଫେର୍ ପହେଲା ମୁଇଁ ଶାଢ଼ୀ ମନକେ ଘାଏ ରଖିଦେସି, ଆର୍ ପରେ ଯାଇକରି ପର୍ଦା ମାନେ ବି ଘାଏ ଲଗାମି। ଆରୁ ପର୍ଦା ବେଲେ କାଣା, ହେଇ ଶାଢ଼ୀକେ ହିଁ ସିଲେଇଛେଁ ବଲ ତ, ତ ରସି ଦେଇକରି ହିଁ ଲଗାମି। ତ ଇନ ଗୁଟେ ବଡ଼୍ ଲମ୍ବା ରସିଟେ ଆନଲି ମୁଇଁ। ତାପରେ ଇନ ଯେନ୍ କାଲି ସିଲେଇ ଆନିଥିନି ଶାଢ଼ୀ, ସେଟାକେ ଲଗାମି ଆରୁ ତାପରେ ଟାନି ଦେମି ବୋଲେ ତ ଯେନ୍ ଜାଗା ଆମର ବେଶୀ ଟିକେ ଅସନା ଦିଶସି କିନି, ସେ ଜାଗାରେ ପର୍ଦା ଟାନି ଦେଲେ ଟିକେ ଭଲ୍ ଦିଶବା, ସୁନ୍ଦର୍ ଦିଶବା। ଲୋକ୍ ବାକ୍ ଗୁଟେ ଆସିଲେ ଅସନା ଦିଶୁଥିସି ତ ଭଲ୍ ନାଇଁ ଲାଗେ ନା, ନିଜକେ ଘୁଚ୍ ଘୁଚ୍ ସାର୍ ସାର୍ ଲାଗ୍ସି। ତ ଦେଖନ୍, ପୁରା ଦୁଇଟା ଶାଢ଼ୀ, ମାନେ ଦୁଇଟା ଶାଢ଼ୀକେ କିନି ଜଏଣ୍ଟ କରି କରିକିନା ସିଲେଇ କରି ଆନିଛେଁ, ପୁରା ପର୍ଦା ଟାଇପ୍ର। ଭଲ୍ ବି ଲାଗୁଛେ। ଆରୁ ଇ ଶାଢ଼ୀ ଟିକେ କର୍ ଡିଫରେନ୍ସ ହେଇଗଲା, ଲେକିନ୍ ସେ ଅରେଞ୍ଜ କଲର୍ ଶାଢ଼ୀ କିନି ମସ୍ତ ଲାଗୁଛେ। ତ ସେ ଶାଢ଼ୀ ଲଗାଲା ବେଲେ କିନି ପୁରା ଝଟ୍ କରି ଲାଗିଗଲା, ଟାଇମ୍ ନାଇଁ ଲାଗଲା, କାରଣ ସେଟା ସେ ଟିକେ ଲିପ୍ ଲିପା ଶାଢ଼ୀ କିନି। ଆର୍ ଇ ଶାଢ଼ୀ କିନି ପୁରା ନାଇଁ କହନା, ଝାଲ୍ ବହିଗଲା ମୋର୍, ଘଣ୍ଟେ ଲାଗଲା। ନା ହାତେ ଲଗାଲେ ନାଇଁ ହେଲା, ଡାଙ୍ଗତି ଲଗାଲେ ନାଇଁ ହେଲା, ତାପରେ କେତେ ମୁସ୍କିଲ୍ ସେ ଲାଗଲା। ତ ଚାଲନ୍ ଫେର୍ ପର୍ଦାକେ ଘାଏ ଲଗେଇ ପକାସି। ଦେଖନ୍, କେତେ ଅବସ୍ଥା ଦିଶୁଛେ। ତ ଇ ଜାଗାକେ ଦେଖିଲେ ଲୋକ୍ ନାଇଁ ହସ୍ବେ ମତେ, ନାଇଁ କହେବେ କେତେ ଅବସ୍ଥା କରିକିନା ଘର୍ ରଖିଛେ ବୋଲିକରି? ଆରୁ ଇ ଜାଗାକେ କିନି ଅବସ୍ଥା ହେସି ଏଖା, ଇଟା ଆମର୍ ଘରର୍ ଷ୍ଟୋର୍ ରୁମ୍ ବେଲେ ଚଲି। କାରଣ ଏଠି କେରେଟ୍, ପଟା, ସେ ଆଲୁ ବସ୍ତା, ଉଇଲ୍ ବସ୍ତା, ଭେଜା ବସ୍ତା, ଯେଁ ଯେଁ ବି ବସ୍ତା ଅଛେ କିନି, ସବୁ ଇ ସାଇଡ଼୍ରେ ହିଁ ଗଦା ହେସି ଆମର୍। ଆରୁ ଫେର୍ ଗିଠି ଅଛେ, ତାପରେ ବାଏଲ୍ ଅଛେ, ସିମେଣ୍ଟ ଗୁଟେ ବସ୍ତା ବି ଅଛେ ବୋଲେ ତ ପର୍ଚିକେ କଂକ୍ରିଟ୍ କରମୁ ବୋଲିକରି ରଖା ହେଇଛେ। ତ ପର୍ଚିକେ ମାନେ ସେ ତଲ୍କେ ନାଇଁ କେଁ, ଯେନ୍ ତଲ୍ ହେଟା କଂକ୍ରିଟ୍ କରମୁ, ଆରୁ ଉପରକେ ମାଏଟ୍ ଲିପି କରି ଚୁନ୍ ପୁଥି ଦେମୁ। ତ ମୋର୍ ମାଇଣ୍ଡରେ ସବୁବେଲେ ହିଁ ହେଟା ଚଲୁଥିସି। ତ ଇନ କିନି ମୁଇଁ ଦୁଇ ସାଇଡ଼୍କେ ଦୁଇଟା ଖୁଟି ପିଟି ଦେମି, କିଲା ଖୁଟି। ବଡ଼୍ ବଡ଼୍ଟା ଅଛେ, ଛଡ଼ ବାଇଟା ଅଛେ ଯେ କିନି ହେଟା ନାଇଁ ପିଟେ ନା, ଫେର୍ ଅବସ୍ଥା ହେଇଯିବା, ନାଇଁ ଇ କରେ ନା, ଖୁଟି ପିଟି ଦେସି ମେନେ। ଆଉ ଇଟା ମୁଇଁ ଟାଙ୍ଗି ଦେମି ପହେଲା, କେତେ ଦୂର୍ ହେବା, କେତେ କାଣା ହେବା, ସବୁ ଟିକେ ହିସାବ୍ କିତାବ୍ କରିକିନା। ଆଉ ଇନ କିନି ଖୁଟି ପିଟୁଥିନି ଯେ କିନି ଲାଗୁ ବି ନାଇଁ ଥିଲା। ଆମର୍ ଯେନ୍ ଇଟ୍ ନାଇଁ କେଁ, ସେଟା ଫସ୍କା ଇଟ୍ ହେ। ସେନ କିନି ଯଦି ଇଟ୍ରେ କିଲା ପସ୍ବା ତ ପସ୍ବା, ନାଇଁ ପସ୍ଲେ କିନି ଇଟ୍ କିନି ପୁରା ମାନେ ଟୁକଡ଼ା ଟୁକଡ଼ା ହିଟି ଯାଏସି। ଆରୁ ଜାନିଛନ୍ ତ, ମାଏଟ୍ ଲିପିଛୁଁ ଆମେ କାଥି ମନକେ, ତ କେନ୍ ଜାଗାରେ ମାଏଟ୍ ଖାଇଛେ ତ କେନ୍ ଜାଗାରେ ମାଏଟ୍ ନାଇଁ ବି ଖାଏବାର୍, ତ ହେନ୍ତା ହେସି। ତ ମୁଇଁ ତ ଲଗେଇ ପକାସିଁ। ଆରୁ ଜଣେ କିନି କହୁଥିଲେ, "ଦିଦି, କେନ୍ତା ତମର୍ ଆୟୁ ଦେବ୍ ଦାଦାକେ ତୁଇ ତା କରିକିନା କଥା ହେସି" ବୋଲି। ତ ଦେଖ, ଆମର୍ ଇନ କିନି ସମସ୍ତେ ହିଁ ତୁଇ ତା ବୋଲିକରି କଥା ହେସନ୍। ଆମର୍ ଆୟୁ କିନି ଅଂଶିକାର କଥା ନାଇଁ କହେଁ, କାରଣ ସେ ହେନ୍ତା ବି ଚଣ୍ଡୀଟା ବୋଲେ ତ ମୋର୍ ଉପରେ ଯାଇଛେ। ତ ସେ ତ ଗା, ବେ, ରେ ଏନ୍ତା ତ ନାଇଁ କହେବା ତାହେଲେ ଅଂଶିକା ଆଏଜ୍ ତକ୍, ଲେକିନ୍ ଫ୍ୟୁଚର୍ରେ କେବେ କହି ବି ପାରେ। କାରଣ ନାଇଁ କହେ ଯେ ନାଇଁ କହେ ସେ କେବେ ବୋଲିକରି, କାରଣ ତାର୍ ଟୁଣ୍ ଏଖା ହେନ୍ତା ଚେଁ କରସି, ଆରୁ ଚାବରିଟା ଏଖା ଝଗଡ଼ାଲୁଟା ଏଖା ହେ। ମୁଇଁ ଯେନ୍ତା ଛୋଟ୍ ବେଲେ ଥିନି କିନି, ସେ ବି ସେନ୍ତା, ଲେକିନ୍ ଏବେ ମୁଇଁ ହେନ୍ତା ନାଇଁ ନା, ଏବେ ପୁରା ସୁଧରି ଗଲି ନା ବୋଲ ତ। ଏବେ ବସ୍ ଟିକେ ଷ୍ଟାଇଲ୍ ମାରିକରି ଟିକେ କଥା ହେସି, ଟିକେ ଟିଙ୍ଗାଲି ମାରସି, ତ ସେଥିର୍ ଲାଗି ମୁଇଁ ଏଖା ଭାଗି ଆସ୍ଲି। ଯେନ୍ ଷ୍ଟାଇଲ୍ ମାରସି କିନି, ଯେନ୍ ଷ୍ଟାଇଲ୍ ମାରସି, ହେ ଷ୍ଟାଇଲର୍ଟା ବୋଲିକରି ହିଁ ଭାଗି ଆସ୍ଲି। ମୋର୍ ଭିଡ଼ିଓ ମାନେ ଯେନ୍ ମାନେ ଯଦି ଏନ୍ତା କଥା କହେସନ୍ କିନି, ଯେନ୍ ମୋର୍ ପୁରୁଣା ଭିଡ଼ିଓ ମାନେ ଯେନ୍ ମାନେ ଦେଖୁଛ, ସେ ଯେନ୍ ମାନେ ନାଇଁ ଦେଖବାର୍ ଆରୁ କହୁଛ, ସେମାନେ ଘାଏ ଘାଏ ଯାଇକରି ଦେଖ ଆରୁ ମୋର୍ ପରିସ୍ଥିତିକେ ବୁଝ, ତାପରେ ଯାଇକରି ସେନ କମେଣ୍ଟ କରବ ଯେ ମୁଇଁ ଷ୍ଟାଇଲ୍ ମାରୁଥିଲି ବୋଲି ଭାଗି ଆସ୍ଲି, କି ନାଇଁ ମାରୁଥିଲି ବୋଲି ଭାଗି ଆସ୍ଲି, କି ମୋର୍ ବୁଆ ମା ଘରେ ତ ମୁଇଁ କାଣା ଅସୁବିଧା ହଉଥିଲା, ଇନ କାଣା ଅସୁବିଧା ହଉଛେ, ସେଟା ସେନ ସବୁ କିଛି ମୁଇଁ ଆଗରୁ ହିଁ କହିସାରିଛେ। ତ thank you, ଯେନ୍ ମାନେ ବି ମତେ ଏତେ ଭଲ୍ ବୁଝିଛ, ଆରୁ ମୁଇଁ ଷ୍ଟାଇଲ୍ ମାରସି ବୋଲିକରି ଭାଗି ଆସ୍ଲି କି ଭାଗି ଆସ୍ଲା ପରେ ଷ୍ଟାଇଲ୍ ମାରୁଛେ, ସେଟା ମୋର୍ ବୁଆ ମା ହିଁ ଜାନସନ୍ ଆର୍ ମୋର୍ ଘରର୍ ଲୋକ୍ ହିଁ ଜାନସନ୍। ତ ଦେଖନ୍, କେତେ ବଢ଼ିଆ ସେ ପୁରା ପର୍ଦା ହେଇଗଲା, କେତେ ମସ୍ତ ଦିଶଲା, ଆରୁ ଅବସ୍ଥା ବି ନାଇଁ ଦିଶେ ନା କହ କିନି ଏବେ। ଆର୍ ସେ ସାଇଡ଼୍ର ଯେନ୍ କେଚରା ଜବଡ଼ା ମଇଲା ଜବେଡ଼ ଯେତେ ଅଛେ, ସେଟା ସେନ ବନ୍ଦ ହେଇକରି ରହିଯିବା। ତ କେନ୍ତା ଦିଶଲା କମେଣ୍ଟ କରି କରି ନିଶ୍ଚୟ ବତାବେ। ଆରୁ ଦେଖନ୍ ଫେର୍ କେତେ ବଢ଼ିଆ ଦିଶଲା କି ନି କହ। ସେ ସାଇଡ଼୍ରେ ସବୁ କେଚରା ଜବଡ଼ା ସବୁ ସେ ସାଇଡ଼୍ରେ ରହିଯିବା, ଆର୍ ଦେବ୍ର ଯେତେ ସାମାନ ପତର ବି ସେ ସାଇଡ଼୍ରେ ରହିଯିବା। ତ ଆମର୍ ଘର୍ ଟିକେ ଏବେ ଖୁଲା ଖୁଲା ଲାଗ୍ବା, ସଫା ଲାଗ୍ବା କି ହିନକି ନି କହ। ତ ବହୁତ୍ ବଢ଼ିଆ ହେଲା, ଏବେ ଗୁଟେ ଲଗେଇଦେଲି ଯେନ୍ତା। ପର୍ଦା ଫିଟବାର୍ ବି ବହୁତ ମେହନତର କାମ୍। ତ ଏବେ କେନ୍ତା ଲାଗଲା ବତାବେ। ଭଲ୍ ଟିକେ ବି ତ ଭଲ୍ ଦିଶଲା ନା, ଫଟା କୁରିଆରୁ ଟିକେ ବି ଭଲ୍ ଦିଶଲା। ତ ଲାଇଟିଂ ତ ଏତେ ଭଲ୍ ନାଇଁ ଆସବାର୍ ଇନ, ବାହାରୁ ଲାଇଟ୍ ଆଏସି କିନି, ତ ହେଥିର୍ ଲାଗି ଲାଇଟିଂ ଭଲ୍ ନାଇଁ ଆସେ। ତ ଦେଖ କେନ୍ତା ଦିଶଲା, କମେଣ୍ଟ କରବେ ନିଶ୍ଚୟ। ତ ଯେତେ ଦିନ ତକ୍ ପର୍ଦା ନାଇଁ ଆନମି କିନି, ସେତେ ଦିନ ତକ୍ ଏନ୍ତା ହିଁ ଯୁଗାଡ଼ ଲଗେଇ କରି କାମ ଆଡ଼ଜଷ୍ଟ କରବାଟା ବି ଗୁଟେ କଥା କି ନି କହ। ତ ଯେନୁ କି ଲାଇଟିଂ ବି ଭଲ୍ ଆସ୍ବା, ମାନେ ବାହାରର ସୂର୍ଯ୍ୟ କିରଣ ବି ନି ଆସ୍ବା, ଆର୍ ଟିକେ ଭଲ୍ ବି ଦିଶବା। ସେ ସାଇଡ଼୍ ଟିକେ ଖୁବ୍ ଜବଡ଼ା ରହେସି ଆମର୍ କିନି। ଟିକେ ରେଷ୍ଟ ନେସି, ଖାଇସି, ତାପରେ ଫେର୍ କାମ ଅଛି, ଫେର୍ ମାନେ ସଜାଇ ଅଭିଯାନ ଚାଲିଛେ, ମାନେ ଚାଲିଛେ, ଆଜ୍ ସଜାଇ ଅଭିଯାନ ଚାଲିଛେ। ଲା, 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 ଲା। ହେ, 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 ହେ। ଆହା, ହା, ହା। ଇନ ଦେଖୁ ଦେଖୁ କିନି କାମ୍ କରୁ କରୁ ଦେବ୍ ଆସିଗଲେ ବଜାରରୁ। ଆରୁ ଇନ ଆନିଛନ୍ କାଁ କାଁଟା ସବୁ ବାହାର୍ କରମି, ଆରୁ ତରବୁଜ୍, କାଣା, କାଁଖେର୍, କାଁ କାଣା ମାନେ ଆନିଥିଲେ, ମତେ ହେତ୍କି ଧ୍ୟାନ୍ ବି ନାଇଁ ନା। ହଁ, ଇନ ଲୌକି ଗୁଟେ ଆନିଥିଲେ, ତାପରେ ତରବୁଜ୍ ଆନିଥିଲେ, ତାପରେ ଅଦା ରଚି ଆନିଥିଲେ, ତାପରେ ଇନ ଛୋଟିଆ ଛୋଟିଆ କେତେ ମସ୍ତ ମସ୍ତ ଆମ୍ ଆନିଥିଲେ। ତ ଇନ ଆୟୁକେ କହେଲି, ଯା ଫ୍ରିଜରୁ ସେ ଡାଲା ବାଇଟା ରଖବାଟା ଆନବୁ ତ, ସେନ ସବୁ ରଖି ପକାମା ବୋଲିକରି କହେଲି। ତ ଇନ ଦେଖନ୍ କେତେ ସୁନ୍ଦର ସୁନ୍ଦର ଆମ୍ ଆନିଛନ୍, ଛୋଟିଆ ଛୋଟିଆଟା ବୋଲେ ତ ଇଟା ବହୁତ୍ ମିଠା ଲାଗୁଥିଲା। ତ ଇଥର କିନି, ବାକି ବର୍ଷ କିନି, ଦେଖ ଗଲା ଥର କିନି ଆମ୍ ପାଚକ୍, ଚପାବତୀ, ଆଚାର୍, ଇଟା ସେଟା କେତେ କାଣା ବନେଇଥିଲୁ, ଲେକିନ୍ ଇ ବର୍ଷ କିନି ଖାଏବାକେ ନାଇଁ ମିଲବାର୍। ଯେନ୍ଟା କିନି କେଜେ ଅଧା କେଜେ ଯେନ୍ତା ବଜାରରୁ ଘିନି ଆନୁଛନ୍, ସେଟା ହିଁ ଖାଏବାକେ ମିଲୁଛେ। ଲେକିନ୍ ପରହୁ କିନି ଖଉଥିଲୁ ହେତ୍କି ଆର୍ ଫିକୁଥିଲୁ ହେତ୍କି ବୋଇଲେ ଚଲେ କହ। ଖାଇବାକେ ଖାଇ ଖାଇ କରି ସୁଖାଲେ ବି ନାଇଁ ସରୁଥିଲା, ହେତ୍କିଟେ ହଉଥିଲା ଯେ। ତ ଇଟାକେ ମୁଇଁ ନେସି ରଖିଦେମି। ଆର୍ ଦେଖନ୍, ଇ କେଚରା ଜବଡ଼ା ସବୁ ସେ ସାଇଡ଼୍ରେ ରଖିଦେଲି, ଏବେ ଫେର୍ ବନ୍ଧେଇ ଦେଲି, ପୁରା କ୍ଲିନ୍ ହେଇଯିବା କହ ଘର୍। ବାହାରୁ ଆସିଲେ କି ଇଟା କାଣା କରୁଛନ୍ ଦେଖ, ଚୋର୍, ମଦୁଆ ଚୋର୍, ମଦୁଆ ଚୋର୍ କାହିଁକା? କିଏ ପିଇବ ରେ ଛୁଆମାନେ? ଇବା ସତେ, ସତକେ ସତ୍ ପିଇଛ କେ ହୋ? ମଦୁଆ ଚୋର୍। ତରବୁଜ ଆଉ ମ୍ୟାଙ୍ଗୋ ଜୁସ୍। କିନି, କାଣା କରୁଛ? କାଣା ଖୋଜୁଛ? ଆ ଦେଖ, ଚୋର୍ ମୁନା ମାନେ ଟାମୁଡୁଛନ୍। ଛୋଟ ଛୋଟ ଗ୍ଲାସ୍ ବି ଆନିଛ? ଓହୋ ହୋ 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 ହୋ। ତରବୁଜ ବି କାଟମା କେ ଯେ? ଆଗେ ପାଉଚ୍ ପିଉଛେ ତା। ବାଗ ଝୁଟା। କେବେ ପିଇବାର୍ ନାଇଁ, ଆର୍ ଆଜ୍ ନାଟ କରୁଛନ୍ ପିଇଲା ବାଗି ସୁକେ ସୁକେ। ତମର୍ ଜୀବନରେ କେବେ ପିଇଛ କି ତମେ ମଦ? ହାଁ ହୋ। ଝୁଟା କେଙ୍କା। ହେଟା ଗଲା ସେ ଦିନ। ଓହୋ, ତମକୁ ମଦ ପିଇଲେ ଭଲ୍ ଲାଗତା କେଁ ହୋ? ନାଇଁ ପିଇବା ଯେ ଭଲ୍ ଲାଗ୍ସ। ୟେସ୍। ନାଇଁ ପିଇଥିନି। ନାଇଁ, ନାଇଁ। ପିଇଥିନି। ନାଇଁ, ନାଇଁ। ନା, ମଦ ପିଇବା ଯଦି ଗାଁର୍ ନିହାର କେ, ମଦ ପିଇବା। ନାଇଁ, ନାଇଁ। ପାତଲା ଥ ପଛେ ମଦ ନାଇଁ ପିଅ ବୁଆ, ମଦୁଆ ହେଇଗଲେ ନାଇଁ ଚଲେ। ମଦୁଆ ହେଲା ଜାନତ ତ, ଅନିତାର ବୁଆ। ହଁ, ଥଉ ନା। ଥଣ୍ଡା ପିଇଛୁଁ ବେଲକେ ତ ଜିରାବାର୍ ବି ପଡ଼ବା। ଆରୁ ଇଟା ଦେଖନ୍, ଆୟୁ ଆର୍ ଅଂଶିକା କେତେ ଝଗଡ଼ା ଲୁଟା, ଦୁଇଟା ଝଗଡ଼ା ଚାଲିଛେ। ଆର୍ ସେ ଦୁଇଟାର କଲକଲ ଦେଖିନି ମତେ ଟୁଣ୍ ଦେବାକେ ପଡ଼ସି, ଫେର୍ ମୁଇଁ ରଡ଼ସି। ଇଟାକେ ପିଟମି, ସେଟାକେ ପିଟମି, ଇଟା କର, ସେଟା କର, ଇଟା ନାଇଁ, ସେଟା ନାଇଁ, ଏନ୍ତା ଝଗଡ଼ା ଲୁଟା ଦୁଇଟା। ତ ଇନ କିନି ଆୟୁ ଅଂଶିକା, ମାନେ ଅଂଶିକାର ଫଟୋ ଗୁଟେ ବି ନାଇଁ ଧୁଆବାର୍ ତାଲ୍, ସତ୍ କହେଲେ ହେବା। ସବୁ କିନି ମୋବାଇଲରେ ହିଁ ରହିଯାଇଛେ, ଆରୁ ସେଟା ଧୁଆମା, ଆଜ୍ ଧୁଆମା, କାଏଲ୍ ଧୁଆମା ବୋଲି ନାଇଁ ଧୁଆବାର୍। ଇନ କିନି ଆମର୍ ଫ୍ୟାମିଲି ଫଟୋ ଥିଲା, ଯେନ୍ଟା କି ମାନେ ମୋର୍ ବିଲକୁଲ ମନ୍ ନାଇଁ ଥିଲା, ମୋର୍ ଦିଅର୍ କିନି ଯେନ୍ ସାନ୍ଟା ଜୋର୍ ଜବରଦସ୍ତ କଲେ ଆର୍ କିନି ଏଟା ଫଟୋ ଘିଚି ଦେଇଥିଲେ, ଯେ ସେନ ମୁଇଁ ଛିଡ଼ଲା, ମାନେ ଗୁଟେ ତାକ୍ ଛିଡ଼ି ଯାଇଥିଲା, ମଙ୍ଗଳସୂତ୍ରଟେ ପିନ୍ଧିନି, ମାନେ ପୁର୍ନା ବ୍ଲାଉଜଟେ ପିନ୍ଧିନି, 10 ଟଙ୍କିଆ କାନଟା ଗୁଟେ ପିନ୍ଧିନି, ଆରୁ ତାର୍ ସାଙ୍ଗେ ଭଲ୍ କରି କୁରିରା ବି ପିନ୍ଧିଥିଲି, ବସ୍ ସିନ୍ଦୁର ଟିକେ ଲଗାଲି। ଆରୁ ଲିପ୍ ବାମ୍ ଟିକେ ଲଗାନି ଏନ୍ତା ସାୟଦ୍ ଲାଗ୍ସି। ଆରୁ ଶାଢ଼ୀଟେ ବି ନାଇଁ ପିନ୍ଧୁଥିଲି, କଲ୍ କଲ୍ କରୁଥିଲେ କିନି, ଆନ ଫଟୋ ଘିଚି ଦେସି, ଫଟୋ ଘିଚି ଦେସି, ଫଟୋ ଘିଚି ଦେସି ବୋଲି। ତ ତାପରେ ଜଣେ ଆସ୍ଲେ ଦେବ୍ର ନନା, ଆରୁ କହେଲେ ଯେ, ଶାଢ଼ୀଟେ ତ ଭଲ୍ଟା ପିନ୍ଧି ପକା ତ, ଫଟୋ ଘିଚି ହଉଛୁ ବେଲ୍କେ। ବେଲେ ତ ଖାଲି ବସ୍। ହେତେବେଲେ ଦେଖ ସୁନା ଥିଲା, ନେକଲେସ୍ ମାନେ ଥିଲା, କେନ୍ଟା ବି ନାଇଁ ପିନ୍ଧଲି। ଲେକିନ୍ ସେଟା ବି ବଦକିସ୍ମତି ସେ ସେହି ଫଟୋକେ ହିଁ ଧୁଆଲୁ ଭାବ। ମାନେ ମନ୍ ବିଲକୁଲ୍ ନାଇଁ ଥିଲା ଫଟୋ ଘିଚାବାର୍, କେନ୍ଥିର୍ ଲାଗି ଗୁଟେ ମନ୍ ଖରାପ୍ ଥିଲା। ଲେକିନ୍ ସେ କିନି ସେ ମୋର୍ ଦିଅର୍ କଲ୍ କଲ୍ କଲେ ଯେ ସେଥି ହିଁ ଫଟୋ ଘିଚି ହେଇଥିଲୁ ଆର୍ ସେଟାକେ ହିଁ ଧୁଆଲୁ। ଆରୁ ହେତେବେଲେ ଆୟୁ କିନି କ୍ୟୁଟ୍ ଦିଶୁଥିଲା, ତ ସେ ବମ୍ବେ ଯିବାର୍ ଥିଲା। ତ ସେ କହେଲେ ଯେ ନାଇଁ, ମୁଇଁ ବମ୍ବେ ଯିମି, ତ ଆୟୁର୍ ଫଟୋ ଗୁଟେ ଘିଚ୍ମି ଆର୍ ଯିବି, ଆୟୁର୍ ଫଟୋକେ ଧୁଆମି, ଆୟୁର୍ ଫଟୋକେ ନେମି, ଆରୁ ଏନ୍ତା ଏନ୍ତା କହେଲେ। ତ ଆୟୁର୍ ଫଟୋ ଗୁଟେ ତାହାକେ ରେଡ଼ି କରିଦେନି, ସେ ଘିଚି ହେଲା ଭଲ୍। ଲେକିନ୍ ଆମର୍ ବେଲ୍କେ ଆମେ ଭଲ୍ କରି ରେଡ଼ି ନାଇଁ ହେଲୁ, ଆରୁ ଭଲ୍ କରି ଫଟୋଟେ ବି ଘିଚି ନାଇଁ ହେନୁ। ଯେନ୍ ଫଟୋକେ ଧୁଅଉଛୁଁ ଆର୍ ରଖିଛୁଁ ଯେ, ଲେକିନ୍ ଫିର୍ ବି ଭଲ୍ ଆଇଛେ। ଇଫେକ୍ଟ ଦେଲେ ଆଏଜ୍ କାଏଲ୍ କାଣା ଭଲ୍ ନାଇଁ ଦିଶେ କହ କିନି? ତ ସେଟା ଆରୁ ଗୁଟେ ଫ୍ୟାମିଲି ଫଟୋ କାଢ଼ି ହେଇଥିଲୁ, ଆରୁ ଗୁଟେ ଦେବ୍ ଆର୍ ମୁଇଁ। ବିହା ହେଲୁଁ, ଲେକିନ୍ କିନି ଆମେ ବିହାର ଗୁଟେ ବି ଫଟୋ ନାଇଁ ରଖବାର୍, କାରଣ କିନି ସେତେବେଲେ ଏନ୍ତା ବଡ଼୍ ଫୋନ୍ ନାଇଁ ଥିଲା। ଏବର୍ ବାଗି ହେଲେ କିନି ନାଇଁ କହନା, ହଙ୍ଗାମା ହେଇଯାଏ ତା ଧୁରକୁଟା। ତ ଜଣେ କିନି ଯେନ୍ କହୁଥିଲେ ଯେ ଦିଦି, ଆୟୁ ଆଜା ବୋଲିକରି ଦେବ୍କେ କହେସି, ତ ତାହାକେ ଟିକେ ବୁଝା ତ କିନି ବୋଲି। ତ ତାହାକେ ଦେଖ ବୁଝେଇଥିଲି ଯେ ବେଟା, ଆସ ଯା ବୋଲିକରି କହେବୁ ବାପାକେ, ବଡ଼୍ ଲୋକ୍ ମନକେ, ମତେ ନାଇଁ କହେଲେ ବି ଚଲବା ବୋଲିକରି। ଲେକିନ୍ କିନି ସେ 2-4 ଦିନ୍ ଆସ ଯା ବୋଲି ଏନ୍ତା କହେଲା, ମାନେ କେତେ କେତେବେଲେ ବୋଲ ତ ସବୁବେଲେ ନାଇଁ। ଆରୁ ଆସ ଯା ବୋଲିକରି କହେବା ବେଲେ କିନି ଆମର୍ ପଡ଼ାରେ ଏନ୍ତା ଲୋକ୍ ମାନେ ଅଛନ୍ ଯେ କିନି, ଦେଖୁଛ, ଦେଖୁଛ, ମୋର୍ ପଛ୍ ବାଟେ କାଣା କରୁଛନ୍, ମୁଇଁ ଯେ ଦେଖ, ହେଁ, କେତେ ଖୁସ୍ ଥି, ହେଁ, ଦେଖ। ଲେକିନ୍ ସେ ମୋର୍ ଘଏତା, ହେଁ, ପଥର୍ ଗୁଟେ ବେଟି କରି ଆଦରି ଦେଇଥିଲେ ନାଇଛନ୍, ଭିଡିଓରେ ଦେଖୁଛେଁ ମୁଇଁ। କେନ୍ତା ଲୋକ୍ ପୁରା। ସେ ମୁଇଁ କିନି ଇନ ପିଟ, ହେନ ପିଟ, ଇନ ପିଟ, ହେନ ପିଟ କରୁଥିନି ନି, ତ ସେ ଟେନସନ୍ ହେଇଯାଉଥିଲେ ଏଟା। ବେଲେ ସଜ୍ ବାଜ୍ ଦେଖିକରି ପିଟବାର୍ ପଡୁଥିଲା କିନି। ଲେକିନ୍ ଝାଲ୍ ବି ବହୁତଟେ ବାହାରୁଥିଲା ବୁଆ, ନାଇଁ କହନା। ପଙ୍ଖାଟେ ଲଗାଲେ ଯାଇକରି ଆମର୍ ପର୍ଚିରେ, ନାଇଁ ହେଲେ ନାଇଁ କାମ୍ ଦିଏ। ତ ଯଦି କିନି ଆମର୍ ଇନ ଦେଖ, ନିକର୍ ପ୍ୟାଣ୍ଟ ସାର୍ଟ ଯଦି ପିନ୍ଧିଲେ, ଆଜିର୍ କଥା ନାଇଁ କହବାର୍, ଯେତେବେଲେ ଆୟୁ ଛୋଟ୍ ଥିଲା, ଗଲା ବର୍ଷ କି ଆର ବର୍ଷର୍ କଥା କହୁଛେଁ, ଢିଲାଟା ଗୁଟେ ନିକର୍ ଗୁଟେ ପୁରାଟା ଗୁଟେ ପିନ୍ଧୁଥିଲା, ଆର୍ ଉପରେ ଟି ସାର୍ଟ ଗୁଟେ, ସେଟା ବି ମୋର୍ ଦିଅର୍ ଆନି ଦେଇଥିଲେ। ସେଟାକେ ପିନ୍ଧିଲେ କିନି ସବୁ ଲୋକ୍ କାଁ ବୋଲବେ, ଟୁକିଲ୍ ଡ୍ରେସ୍ ପିନ୍ଧିଛୁ, ଟୁକିଲ୍ ଡ୍ରେସ୍ ପିନ୍ଧିଛୁ, ଟୁକିଲ୍ ଡ୍ରେସ୍ ପିନ୍ଧିଛୁ ବୋଲେ ତାହାକେ ସବୁବେଲେ କହନ୍ କିନି ସେ ଡ୍ରେସ୍କେ ସେ ବିଲକୁଲ୍ ହିଁ ନାଇଁ ପିନ୍ଧଲା। ତ ଇନ କିନି ସବୁ ଛୁଆ ଆ ରେ, ଯା ରେ, ମା କେ ଆ ଗୋ ନାଇଁ କହନ୍, ଆଗା ମା, କେନ୍ ଲୋକ ଅଛୁ ଗା ମା, ଏନ୍ତା। ଲେକିନ୍ ମୋର୍ ଆୟୁ, ଅଂଶିକା କେତେବେଲେ ବି ଆ ଗା, ଯା ଗା ନାଇଁ କହନ୍, ଆ ଗୋ, ଯା ଗୋ କହେସନ୍। ବାପାକେ ବି ଆ ଗୋ ବାପା, ଯା ଗୋ ବାପା ଏନ୍ତା କହେସନ୍। ହଁ, ଆ ଯା ବୋଲସନ୍, ମୁଇଁ ମାନୁଛେଁ, ଲେକିନ୍ ଆମ ଇନ ସମସ୍ତେ ହିଁ ଆ ଗୋ, ଯା ଗୋ, ମାନେ ଆ ଯା ବୋଲସନ୍। ତ ସେଥିର୍ ଦେଖା ସୁଖା ଇ ମାନେ ବି ଆ ଯା ବୋଲୁଛନ୍। ଯଦି କିନି ଇ ମାନେ ଆସ ଯା ବୋଲିକରି ଯଦି କହେବେ, ବୁଆ, ତାର୍ ମା ୟୁଟ୍ୟୁବ୍ ବାଲି ହେଇଛେ ବୋଲିକରି ଏବେ ତାର୍ ଛୁଆମାନେ ଏନ୍ତା କଥା ହଉଛନ୍। ମାନେ ସେମାନେ ଭଲ୍ ୱେରେ ନାଇଁ ନିଅନ୍ ସେ କଥାକେ ଯେ ନାଇଁ ଗା ହଏ, ଛୁଆ ପିଲା ଆସ ଯ ବୋଲିକରି କହୁଛନ୍, ଭଲ୍ କଥାଟେ କହୁଛନ୍ ଗା, ଆମର୍ ଛୁଆମାନକେ ବି ଏନ୍ତା ଶିଖାବାର୍ କଥା। ଲୋକର୍ ଭିତରେ ଆସ ଯ ବୋଲିକରି କହେତେ ହେଲେ ଏନ୍ତା ନାଇଁ କହନ୍। ଖୋ ଷ୍ଟାଇଲ୍ କରି କଥା ହଉଛେ ଏବେ, ଆସ ଯ ବୋଲୁଛେ, ଖୋ, ମାନେ ଏନ୍ତା କଥା କହେସନ୍ ଆମର୍ ପଡ଼ାରେ। ମୁଇଁ ୟୁଟ୍ୟୁବ୍ରେ କାଏଁଥିର୍ ଲାଗି ଇ ସବୁ କଥା କହେସିଁ କି ମୋର୍ ଘରର, ମୋର୍ ବାପା ଘରର କଥା ବି କହେସିଁ, କାରଣ ମୁଇଁ ମିଛ୍ କଥା କିଛି ନାଇଁ କହେଁ। ମତେ ଡର୍ ନାଇଁ ନା ଯେ କିଏ ଯଦି ଭିଡିଓ ଦେଖବା, ମୋର୍ ବାପା ଘରର୍ ଲୋକ୍ ବି ଦେଖସନ୍ କି ମୋର୍ ମା ଘରର୍ ଲୋକ୍, ମାନେ ମୋର୍ ଶାଶୁ ମା ଘରର୍ ଲୋକ୍ ମାନେ ବି ଦେଖସନ୍, ସବୁ ଲୋକ୍ ଦେଖସନ୍। ମତେ ବିଲକୁଲ୍ ବି ଡର୍ ନାଇଁ ନା ଯେ ମୁଇଁ ମିଛ୍ କଥା କିଛି କହେବାର୍ ନାଇଁ, ଆର୍ ସେମାନେ ଆସିକରି ମତେ କହି ବି ପାରନ୍ ନାଇଁ ଯେ ତୁଇ ୟୁଟ୍ୟୁବ୍ରେ ଏନ୍ତା ବୋଲିକରି କାଏଁ ଯେ କହୁଥିଲୁ ବୋଲିକରି। କାରଣ ମୁଇଁ ସତ୍ ହିଁ କହେସିଁ, ଆର୍ ଯେନ୍ଟା ବି ମୋର୍ ଦୁଃଖ୍ ସୁଖ୍ ଭଲ୍ ମନ୍ଦ୍, ମୁଇଁ ସ୍କୁଲ୍ କାଏଁ ହେଲା ନାଇଁ ପଢ଼ନି, କଲେଜ୍ କାଏଁ ହେଲା ନାଇଁ ପଢ଼ନି, କାଣା ପଢ଼ିଛେଁ, କାଣା ନାଇଁ ପଢ଼ବାର୍, ମୁଇଁ କାଏଁ କାଜେ ଭାଗି ଆସିନି, କାଣା ହେଇଥିଲା, କାରଣ ଏ ସବୁ ଜିନିଷ୍ ମୁଇଁ ୟୁଟ୍ୟୁବ୍ରେ କାଏଁଥିର୍ ଲାଗି କହିଛେଁ? ଯଦି ମିଛ୍ ହେଇଥିତା, ମୁଇଁ ମୋର୍ ଲାଇଫ୍ରେ କେବେ ବି ନାଇଁ କହିଥିତି ଇ ସବୁ ଜିନିଷ୍। କାରଣ ମୋର୍ ଗାଁର୍ ଲୋକ୍ ବି ଦେଖସନ୍, ଆର୍ ମୋର୍ ମା ଘର୍ ଗାଁର୍ ଲୋକ୍ ବି ଦେଖସନ୍। ଇ ସବୁ ଜିନିଷ୍ ଯଦି ଝୁଠ୍ ହେଇଥିତା, ଝୁଠ୍ ଜିନିଷ୍ ଲୋକ୍ ୟୁଟ୍ୟୁବ୍ରେ ନାଇଁ କହେ, ବୁଝିପାରୁଥିବେ ତ? ତ ମୋର୍ ପଡ଼ାର୍ ଲୋକ୍ ମାନେ ଏନ୍ତା କଥା କହେସନ୍ ବଲିକରି ମୁଇଁ ଡାଇରେକ୍ଟ ସିଧା କହୁଛେଁ। ଯଦି ମୋର୍ ଛୁଆମାନେ ଆସ ଯାଅ ବୋଲିକରି ଆଜି ନାଇଁ କହେବାର୍, ଲେକିନ୍ 2-4 ବର୍ଷ ପରେ ସେମାନଙ୍କର ଯେତେବେଲେ ବୁଦ୍ଧି ପଶବା, ସେମାନେ ଯେତେବେଲେ ସ୍କୁଲ୍ ଯିବେ, ସେତେବେଲକେ ସେମାନେ ନିଜେ ନିଜେ ହିଁ ଜାନବେ। ଆରୁ କେନ୍ଟା ଭଲ୍ ୱାର୍ଡ଼, କେନ୍ଟା ଖରାପ୍ ୱାର୍ଡ଼, ସେମାନେ ନିଜେ ହିଁ ଜାନବେ। ମୁଇଁ ହେଟା ମୋର୍ ବିଶ୍ୱାସ ଅଛେ ବଲେ ତ ମୁଇଁ ଜାନିଛେଁ ଯେ ମୋର୍ ଛୁଆ ନିକେ ଯେତେବେଲେ ସ୍କୁଲ୍ ଯିବା, ସେ ଆ ଯା ନି ବୋଲିକରି ଆସ ଯାଅ ବୋଲି କହେବା ଏଖା। କାରଣ ସ୍କୁଲ୍ରେ ହେନ୍ତା ଶିକ୍ଷା ଦେସନ୍ ମା ବାପା ମନକେ, ଏନ୍ତା କହେବ, ହେନ୍ତା କହେବ ବୋଲିକରି। ଆର୍ ବି ଗୁଟେ କଥା, ସ୍କୁଲ୍ରେ କିନି ଛୁଆମନକେ ବି ଯଦି ମାଷ୍ଟର୍ ଆଜ୍ଞାମାନେ ଯଦି ଆସ ଯାଅ ବୋଲିକରି କହେତେ, ଆର୍ ଯେନ୍ତା ଛୁଆମାନେ ଆସ ଯାଅ ବୋଲିକରି କହେସନ୍ ଆଜ୍ଞାମନକେ, ତ ସାୟଦ୍ କିଛି ଡିଫରେନ୍ସ ଆସ୍ତା। ଛୁଆମାନଙ୍କର ଥିଙ୍କିଂ ଯେନ୍ ସ୍କୁଲ୍ରେ ଆ ଯା ବୋଲିକରି ଯେନ୍ କୁହା କୁହି ନାଇଁ ହେସନ୍ ଛୁଆମାନଙ୍କର ଭିତରେ, ଆସ ଯେ ବୋଲିକରି ଯଦି କଥା ହୁଅ ବୋଲିକରି ଯଦି କହେଲେ କିନି କିଛିଟା ଡିଫରେନ୍ସ ଆସ୍ତା, ମୋର୍ ହିସାବରେ ମୁଇଁ କହୁଛେଁ। ମୁଇଁ ବି ତ ମୋର୍ ବାପା ମା'କେ ଆ ଯା ବୋଲସି, ମୁଇଁ ସେ କେନ ଆସ ଯା ବୋଲସି କେଁ କହ ତ? ମୁଇଁ ଇମନକେ ହେଲେ କାଣା କହେମି? ତ ଇନ ଦେଖନ୍, ସବୁ ହେଇଗଲାନା ରେଡ଼ି। ଆରୁ ଯେତେ ଚିପକାବାର୍ ଥିଲା ଚିପକେଇ ଦେନୁ ଯେନ୍ ଯେନ୍ ଜାଗାରେ ଯେନ୍ ଯେନ୍ଟା। ସରିଗଲା, ରେଡ଼ି ହେଇଗଲା ଆମର୍ ସବୁ ଫଟୋ। ଆରୁ କେନ୍ତା ଦିଶଛେ କମେଣ୍ଟ କରି କରି ନିଶ୍ଚୟ ବତାବେ। କାମ୍ କାମରେ ଦେଖା ମୁହଁ ପୁରା ଶୁଖିଗଲା ନା, କଲା କାପର ହେଇଗନି ନା କାମ କରି କରି। ଏନ୍ତା କାମ କରିଦେଛି ଯେତେ। ଘାଇକି ଶୁଖିଗନି। କାମ ନି କଲେ ଖାଇବା କି ନି? ଘାଇକି ଶୁଖିଗନି। କେନ୍ତା ଦିଶଲା ବତାବେ। ଫଟାକୁରିଆ ତ ଫଟାକୁରିଆ ଦିଶଛେ ଏଖା ବଲ ତ, ଲେକିନ୍ ଟିକେ ବି ଇ ଏରିଆ ଇଟା ସାଫ୍ କଲେ ନାଇଁ କେଁ, ଇ ସବୁ ଫଟୋକେ ଇ ସାଇଡ୍ରେ ଇଟା ଯଦି ପିଟିଲା ନାଇଁ କେଁ, ମସ୍ତ ଦିଶବା ଇନିକୁ। ତ ଏବର୍ ଲାଗି ଆଡ଼ଜଷ୍ଟ ଥାଉ। କଲର୍ ଯେତେବେଲେ କରମୁ ଘରକେ ଇନି, ଇଟା ସାଫ୍ କରିଦେମୁ, ଆରୁ ଇନିକୁ ପୁରା ଷ୍ଟାର୍ଟ କରମୁ ଉପର ତକ୍। ପୁରା ଗୁଟେ କାଥି ବସ୍ ଫଟୋ ଫଟୋରେ ମସ୍ତ ଲାଗ୍ବା। ତ ଫ୍ରେଣ୍ଡସ୍, ଆଜି ସଜାଇ ଅଭିଯାନର ଲାଷ୍ଟ ଷ୍ଟେପ୍ ହେଇଗଲା। ଆରୁ ଇନ ଫେର୍ ମୁଇଁ ଯେନ୍ ପର୍ଦାର ଯେନ୍ ଟିକେ ଟିକେ ବଚି ଯାଇଥିଲା କିନି କପଡ଼ା, ତ ସେଟାକେ କିନି ମୁଇଁ ଫ୍ରିଜରେ ଢାକିଦେମି। ଆରୁ ମାନେ ଦେଖ, ସେ ଗୁଣ୍ ମାନେ ଯେନ୍ ପଡ଼ସି କିନି, ଆମର୍ ତ ମାଏଟ୍ ଘର୍ ଜାନିଛନ୍, ଗୁଣ୍ ମାନେ ଯେନ୍ ପଡ଼ସି କିନି ପୁରା ମଇଲା ହେଇଯାଏସି। ତ ହେଥିର୍ଲାଗି କପଡ଼ା ଗୁଟେ ଢାକିଦେମି। ଆରୁ ଆଘ କିନି ବ୍ଲୁ କଲର୍ର କପଡ଼ା ଦଉଥିଲି, ବ୍ଲୁ କଲର୍ର ଫ୍ରିଜ୍ ବୋଲିକରି, ତ ବହୁତ୍ ବଡ଼୍ ହେଇଗଲା, ଭଲ୍ ନାଇଁ ଲାଗ୍ଲା। ତ ସେଥିର୍ଲାଗି ଅରେଞ୍ଜ କଲର୍ର ଦେଇଛେଁ। ଆର୍ କୁଲର୍ରେ ବି ଗୁଟେ ଢାକି ଦେସି, ଟିଭିରେ ଗୁଟେ ଢାକି ଦେସି, ଲେକିନ୍ ମଇଲା ହେଇଯାଏସି। କାଁ କରବ, ଆମର୍ ଧୁର୍ଲା ଧୁର୍ଲା ବହୁତ୍ ପଡ଼ସି ଆମର୍ ଘରେ ନା। ଆରୁ ଧୁକା ଗଡି ଆସ୍ବା ବଲେ ତ ନାଇଁ କହନା, ପୁରା ଇଆଡ଼ୁ ସିଆଡ଼ୁ ସବୁ ଆଡ଼ୁ ମେଲା ଅଛି କିନି ଆମର୍ ଘର୍। ଝରକା ମାନେ ବି ନାଇଁ ନା, କବାଟ୍ ତ ଏନି ଟାଇମ୍ ମେଲା ଥିସି, ତ ହେନୁ କିନି ଧୁର୍ଲା ମାନେ ଆଏସି, ତ ଟିକେ ମଇଲା ହେଇଯାଏସି। ତ ସେଟା ଆରୁ କାଣା କହେମି କହ? ଯେତେ ଡବା ପତର୍ ମାନକେ ସଜେଇ ସଜେଇ ରଖଲେ ହେଲେ କାଁ କରବ ବେଟା? ନାଇଁ ସଜାନା ମା, ଥଉ ହେନ ଥଉ। ହେନ୍ତା ବି ମୂଷା ପକେଇ ଦେସି। କେତେ ବଡ଼୍ ବଡ଼୍ ମୂଷା ପୁରା ନାଇଁ କହନା, ହାତ୍ ଏଡ଼କେ ଏଡ଼କେ ମୂଷା ଆଏସି। ତ ଇନ କିନି କୁଲର୍ ଥି ଆୟୁ ପାଏନ୍ ଭରିଥିଲା, ତ ସେଟା କିନି ସେ ସାଇଡ୍ ସାଇଡ୍ରୁ କିନି ପୁରା ଖୁଲି ଯାଏସି କେନ୍ତା ଯେ। ସେ not ନାଇଁ ଲଗାବାର୍ କିନି, ହେଥିର୍ ଲାଗି not ବି ଆମର୍ ହଜିଗଲା। ଇଟା ଗଲା ବର୍ଷ ଆମେ କୁଲର୍କେ ସଜାଲୁ ନାଇଁ, ଇ ବର୍ଷ ସଜାଲୁ, ତ 2 ବର୍ଷ ହେଇଗଲା। ସେ not କାହିଁ କାହିଁ ମୁଇଁ ହଜେଇଦେଲି, ଆର୍ not ନାଇଁ କସବାର୍ ନା। ଇ କୁଲର୍ଟା ଏସେ ସଟାପଟା ଚଲିଯାଉ, ଆର୍ ମାସେ କି 1.5 ମାସ୍ କି 2 ମାସ୍ ବେଲ୍ ଗରମ୍ ଦେବା କହ କିନି, ତ ସେତେ ଦିନ୍ ତକ୍ ଚଲିଯାଉ। ଆର୍ ଆର ବର୍ଷ ମସ୍ତ ଗୁଟେ ଟିନା ବାଲା କୁଲର୍ଟେ ଆନ୍ମି, ହେଟା ଭଲ୍ କୁଲିଂ ଦେସି ବୋଲସନ୍। ଦେଖୁଛ, ଲାଗୁଛେ ହେଲେ ଲାଗୁଛେ। ତ ଧର୍ ସକଲ୍ ଧର୍ ସକଲ୍ କରି ଲଗାନି। ତ ଆଜିର୍ ଭିଡ଼ିଓଟା ଇ ତକ୍ ଥିଲା। ଆରୁ ଆପଣମାନଙ୍କୁ ଭିଡ଼ିଓରେ କେନ୍ ପାର୍ଟ ଭଲ୍ ଲାଗଲା, ଆପଣମାନେ କମେଣ୍ଟ କରି କରି ବତାବେ। ଯେନ୍ଟା ବି ଭଲ୍ ଲାଗଲେ, ଖରାପ୍ ଲାଗଲେ କମେଣ୍ଟ କରି କରି ବତାବେ ବଲ ତ। ଆର୍ କାଁ କର୍ମା କହ? ସବୁ ଭଲ୍ ଲାଗ୍ବା ବୋଲି ତ ଗ୍ୟାରେଣ୍ଟି ନାଇଁ ସେ। ଯେନ୍ଟା ମୋର୍ ଦ୍ୱାରା ହେସି, ସେଟା ଟିକେ ମୁଇଁ ଭ୍ଲଗିଂ କରି କରି ଦେଖାସି। ଆର୍ ଭ୍ଲଗିଂର ମତଲବ୍ ଇଟା ହେଇଥିସି, ଘରେ କାଣା କରୁଛୁଁ, କାଣା ନାଇଁ, କାହିଁ ଗଲୁଁ, କାଣା ଖାଇଲୁଁ, ଇ ସବୁ ଜିନିଷ୍ ଟିକେ ଟିକେ ଦେଖାବାଟା ହିଁ ଭ୍ଲଗିଂ କହେସନ୍। ଆରୁ ଯେନ୍ଟା କିନି, ବାକି ଛାଡ଼, ଆର୍ କେବେ ଡିସ୍କସ୍ କର୍ମା, ନାଇଁ କରେ ନାଇଁନ। ତ ଯେନ୍ମାନେ ଭ୍ଲଗିଂର ମତଲବ୍ ବୁଝିଛନ୍, ସେମାନେ ଦେଖିବେ, କମେଣ୍ଟ, ସବସ୍କ୍ରାଇବ୍, ଲାଇକ୍ ବି କରବେ। ଆର୍ କାଁ।